ଓ ଦେଖ ଗାଇସ୍। Happy Diwali. Happy Diwali. Happy Diwali. Happy Diwali. Happy Diwali दोस्तों। Happy Diwali. Happy Diwali. ଭଲେ ଇ ବାହାନ ଗୁଟେ ବାହାରଲା, ବର୍ଷା ଲଗେ ବି ଚୁଟୁକ ଚୁଟୁକ କରବା। हेलो गाइस, मैं फटाके फोड़ने के लिए इतना भी पागल हो गया, मुझे पता भी नहीं था। और मेरे पास तेज जलने वाला लाइटर भी है, जला के दिखाऊं? हाँ, चलो बंद करो ये सब। राख पे सब चीज होगा, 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 राख पे सब चीज होगा। ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର ଆଉ ସାନ୍ ମାନକେ ବହୁତ ବହୁତ ସ୍ନେହ ଆଦରର ସହିତ ସ୍ୱାଗତ କରୁଛେଁ ଆଜିର ଭିଡିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ ବୋଲିକିନା। ତ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ମୋର୍ ଦୀପାବଳିର ଭ୍ଲଗ୍ ସେୟାର କରବି। ଇଟା ସକାଲ ସକାଲ ମୁଇଁ ଲାଗି ପଡ଼ିଛେଁ କାମ୍ ଧାମ୍ ନେ। ତ PHED ପାଣି ଆଇସି ସକାଲେ, ସପ୍ଲାଏ ପାଣି, ହେଟା ମୁଇଁ ଛିନିକିନା ଏନ୍ତା ଡ୍ରମ୍ ଗୁଟେ ନେ ଭରି ଦେଇଥିସି, କାଏଁ ଯେ କି ତାର୍ ଖିଦ୍ରା ମାନେ ତଲେ ବସି ଗଲା ବେଲେ ଉପରର୍ ପାଣିକେ ୟୁଜ୍ କରି ହେବା ବୋଲିକିନା। ତାର୍ ପରେ ମୁଇଁ ପଲେଇ ଆସ୍ଲି ପୂଜା ଘରକେ, ନୁଡ଼ା କରବାର୍ ଥିଲା। ତ ଆମର୍ ପୂଜା ଘର୍ ମାଟିରଟା, ହେଥିଲାଗି ସବୁ ପର୍ବପର୍ବାଣୀ ତିଉହାର୍ ନେ ନୁଡ଼ା କରସୁଁ ଆମେ। ଆର୍ ନୁଡ଼ା କରବା ଆଗରୁ ମୁଇଁ ଟିକେ ଝାଡ଼ୁ କରିଦେଲି, ଆରୁ ତାପରେ ନୁଡ଼ା କଲି। ଆର୍ ଜଲ୍ଦି କିନା ନୁଡ଼ା କଲେ ବୋଲେ ଇଟା ଜଲ୍ଦି ଶୁଖବା, କାଏଁ ଯେ କି ସନ୍ଧ୍ୟାନେ ପୂଜା କରବାର୍ ଅଛେ, ଦୀପ ଜଲେଇବାର୍ ଅଛେ, ହେଥିର୍ ଲାଗି। ତ ଆଜି ଦେଖୁଥାନ୍ ଆପଣ ସମସ୍ତେ ମୋର୍ ଦୀପାବଲି ଭ୍ଲଗ୍। A few moments later. ତ ବାବୁର୍ ଦେହ ଟିକେ ଠିକ୍ ନାଇଁ ନା, ହେଥିର୍ ଲାଗି ଇ ବର୍ଷ ଦୀପାବଲି ଭଲ୍ ନାଇଁ ଲାଗ୍ବା, କାଏଁ ଯେ କି ତାର୍ ବଡିରେ ଇନଫେକ୍ସନ୍ ହେଇଯାଇଛେ। ଆର୍ ଡକ୍ଟରକେ ଦେଖେଇଲାକେ କହିଲେ କି ଇଟା ଏବେ ଗୁଟେ ଭାଇରାଲ୍ ଇନଫେକ୍ସନ୍ ଗୁଟେ, ହ୍ୟାଣ୍ଡ, ଫୁଟ୍ ଆଣ୍ଡ ମାଉଥ୍ ବୋଲିକିନା। ଦିଶୁଛେ କି ନାଇଁ କ୍ୟାମେରା ନେ ଯେ, ଇଟା ତାର୍ ପାଦ୍ ନେ ରେଡ୍ ରେଡ୍ ହେଇଯାଇଛେ ପୁରା, ରେସେସ୍ ପୁରା। ଆରୁ ହାତ୍ ଦେଖୁନ୍ ତ ନ, ହାତ୍ ନେ ବି ହେଇଛେ। ଇଆଡ଼େ ଦେଖୁନ୍, ପାପୁଲି ଭିତରେ ବି ହେଇଛେ ଆର୍ ବାହାର ସାଇଡ୍ ବି ହେଇଛେ। ଦେଖୁଥିବେ ଆପଣ, ପୁରା ଆଣ୍ଠୁରେ ବି ହେଇଛେ ଆରୁ ପାଟିରେ ବି। ତାର୍ ଓଠ୍ ତଲେ ଇଟା ଦେଖୁଥିବେ, ଇଟା ସେନର୍ ଦାଗ୍ ମାନେ ଇଟା ମାନେ। ତ ଇ ଇନଫେକ୍ସନ୍ର ନାଁ ହେଲା ହ୍ୟାଣ୍ଡ, ଫୁଟ୍ ଆଣ୍ଡ ମାଉଥ୍ ବୋଲିକିନା ଡକ୍ଟର କହିଲେ। ତ ଜର୍ ହେଇକିନା ଇଟା ପୁରା ପାଣି ଫୁଟକା ହେଲା ପୁରା କିନା ହେଲା। ଆରୁ ଜଏଣ୍ଟସ୍ ମାନକେ ହେଇଛେ, ଖାଲି ଦେଖେଇ ଦଉଛେ, ଖାଲି ତାର୍ ହାତରେ ଦେଖୁନ୍, ଇଟା ତାର୍ କହୁଣୀ ଲଗେ। ହାତେ ହଉଛେ, କହୁଣୀ ଲଗେ ହଉଛେ, ଆଣ୍ଠୁ ନେ ହଉଛେ, ଆର୍ ଏନ୍ତି ତଲି ପାଦେ ମାନେ ହଉଛେ, ଆର୍ ପାଟି ନେ ହଉଛେ। ତ hand, foot and mouth viral ହଉଛେ ଇନଫେକ୍ସନ୍ ଗୁଟେ, ଜର୍ ହେଇକିନା ଛୁଆମାନଙ୍କର୍ ନେ ଇଟା ହଉଛେ। ତ ଏବେ ମୁଇଁ ତାକେ ଓଷୋ ଖୁଏଇଦେବି ଆର୍ ଲୋସନ୍ ଲଗେଇଦେବି। ବାବୁର ମେଡିସିନ୍ ମାନେ କଣ୍ଟିନ୍ୟୁ ଚାଲିଛେ, ତାର୍ ସାଙ୍ଗେ ସାଙ୍ଗେ ମୁଇଁ ତାକେ ଲୋସନ୍ ବି ଲଗେଇ ଦଉଛେଁ ସବୁବେଲେ। ଆରୁ ଇ ଇନଫେକ୍ସନ୍ର ସିମ୍ପଟମ୍ ପୁରା ଚିକେନ୍ ପକ୍ସର ସିମ୍ପଟମ୍ ଭଳିଆ ନା, ପୁରା ଜର୍ ହେଇକିନା ଦେହ ଯାକ ପାଣି ଫୁଟକା ହେଲା ଭଳିଆ ହଉଛେ। ବାକି ଡିଫରେନ୍ସ ଇଟା କି ଚିକେନ୍ ପକ୍ସ ପୁରା ବଡି ଯାକ ହେସି, ଆର୍ ଇଟା ଖାଲି ଜଏଣ୍ଟସ୍ ମାନକେ ହଉଛେ, ବୋଇଲେ ହାତ୍ ନେ, କଇନି ନେ, ଆଣ୍ଠୁ ନେ, ଆରୁ ପାଦେ, ଆର୍ ପାଟି ଭିତରେ ବି ହଉଛେ। ତ ଯଦି କାହା ଘର ଛୁଆକେ ଇ ଟାଇପ୍ର ଇନଫେକ୍ସନ୍ ହଉଛେ ବୋଇଲେ ସାଙ୍ଗେ ସାଙ୍ଗେ ଡକ୍ଟରକେ କନସଲ୍ଟ କରନେ, କାଏଁ ଯେ କି ବହୁତ ସିରିୟସ୍ ହେଇଯାଉଛନ୍ ଛୁଆମାନେ ଇଟା ହେଲା ବୋଲେ। ବାବୁ ବି ବହୁତ ସିରିୟସ୍ ହେଇଯାଇଥିଲା ନା, ଏବେ ଏବେ ଟିକେ ଠିକ୍ ହେଇ ଆସୁଛେ। ଆର୍ ତାକେ ଲୋସନ୍ ଲଗେଇ ଦେଲା ପରେ ମୁଇଁ ଇଟା ବସିକିନା ଟିକେ ଦୀପାବଳି ଲାଗି ରେଡ଼ି କରୁଛେଁ ସବୁ ଜିନିଷ୍ ମାନେ। ଇ ଲିଚୁ ଲାଇଟ୍ ମାନେ ଆମେ ଆର ବର୍ଷ ଆଣିଥିଲୁ ଅନଲାଇନ୍ ଏକା, ପାଞ୍ଚଟା ସେଟ୍ ଥିଲା ଚେନ୍ ଲାଇଟ୍ର। ତ ହେଟା ମାନେ ମୁଇଁ ଏବେ ଜଲେଇ ଜଲେଇକିନା ଟିକେ ଟ୍ରାଏଲ୍ କରି ଦେଖୁଥିଲି କି ସବୁ ଜଲୁଛେ ତ ବୋଲିକିନା। ଆର୍ ଇଟା ମୁଇଁ ଭିଡ଼ିଓ ବନେଇଥିଲି, ବାକି ଛୋଟ୍ ଛୋଟ୍ ଛୁଆମାନେ ବାହାରେ ବାହାନ ଫୁଟଉଥିଲେ ଆରୁ ସୋର୍ ସରାବା ମାନେ ହଉଥିଲା, ହେଥିର୍ ଲାଗି କିଛି ଠିକ୍ ସେ ଶୁଭି ଏକା ନାଇଁ, ହେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଦି ଦଉଛେଁ ଏବେ। ତାପରେ ଇ ଦିଆ ବି, ସେନ୍ସର୍ ଦିଆ ବି ମୁଇଁ ଆର ବର୍ଷ ଏକା କିଣିଥିଲି, ତ ହେଟା ବି ଏବେ ମୁଇଁ ଟ୍ରାଏ କରି ଦେଖୁଛେଁ କି କେନ୍ଟା ଜଲୁଛେ, କେନ୍ଟା ନାଇଁ ଜଲବା ବୋଲିକିନା। ଯେନ୍ଟା ଜଲୁଛେ ସେଟା ଇ ବର୍ଷ ଟିକେ ୟୁଜ୍ କରିଦେବି ବୋଲିକିନା, କାଏଁଯେ କି ମୁଇଁ ଟିକେ ସଷ୍ଟେନେବିଲିଟି ଉପରେ ବିଲିଭ୍ କରସି, ତ ଯେନ୍ଟା ରିୟୁଜ୍ ହେଇପାରବା ହେଟା ମତେ ରିୟୁଜ୍ କରବା ଲାଗି ବହୁତ ଭଲ୍ ଲାଗ୍ସି। ଏଇଟା ଦେଖୁନ୍, ଏଇଟା ଗୋଟେ ଆକ୍ଚୁଆଲି ଭାତ ଗାଲବାଟା ଏଇଟା ଗୋଟେ। ତ ଏନ୍ତା ଅଛେ, ତାର ଡିଜାଇନ୍ କେନ୍ତା ଅଛେ ଦେଖି ପାରୁଥିବେ ଆପଣ। ଇନେ ଗୋଟେ ସାଇଡ୍‌ରେ ଏଟା ରବର ଲାଗିଛେ, ତାକି ଇ ଆରାମସେ ସରଫେସ୍‌ରେ ଲଟକିବା ବୋଲିକିନା। ଆର୍ ତାର ଡିଜାଇନ୍ ଏନ୍ତା ଅଛେ। ଏଇଟା କେନ୍ତା କିନା ଭାତ ଗାଲବାଟା ମୁଇଁ ଦେଖଉଛେ ଆପଣକେ। ତ ଭାତ ରାନ୍ଧି ସାରଲା ପରେ ମୁଇଁ ଗାଲବାଟା ବି ଦେଖେଇବି, ବାକି ଏବେ ମୁଇଁ ଡେମୋ ଲାଗି ଦେଖେଇ ଦଉଛେ ଏଇଟା କେନ୍ତା କରବାଟା। ତ ଏଇଟା ତୋରାଣୀ ଛିନବା ଲାଗି କାଣା ଗୋଟେ ତାର ତଲେ ରଖିଦେବେ। ଆର୍ ତାପରେ ଭାବି ନିଅନ୍ କି ଏଇଟା ଭାତ ଡେକଚି, ଏଇଟାକେ ଏନ୍ତା କିନା ଇନେ ବସେଇଦେଲେ ବୋଇଲେ ଆରାମସେ ରହିଯିବା। ତ ଏନ୍ତା ଅକେଜନ୍ ମାନକେ, ଫେଷ୍ଟିଭାଲ୍ ମାନକେ ମତେ ୟୁଜଫୁଲ୍ ଏସେନ୍ସିଆଲ୍ ଜିନିଷ୍ ମାନେ ସପିଂ କରବାର୍ ଲାଗି ବହୁତ ଭଲ୍ ଲାଗ୍ସି। ଦୀପାବଳି ଉପଲକ୍ଷେ ବି ମୁଇଁ କିଛିଟା ସପିଂ କରିଥିଲି। ଆରୁ ଇଟା ଦେଖନ୍, ଗୋଟେ କୁସନ୍ କଭର୍‌ର ସେଟ୍ ମୁଇଁ ଅର୍ଡ଼ର କରିଥିଲି, ପାଞ୍ଚ ପିସ୍ ବାଲା କୁସନ୍ କଭର୍‌ର ସେଟ୍ ଇଟା। ତ କ୍ୱାଲିଟି ବି ଠିକ୍ ଠାକ୍ ଥିଲା ପ୍ରାଇସ୍ ହିସାବନେ, ଆର୍ ମୁଇଁ ତ ଦୀପାବଳି ଅଫର୍‌ରେ କିଣିଥିଲି, ତ ଆର୍ ଟିକେ ବି କମ୍ ରେଟ୍‌ରେ ମିଲି ଯାଇଥିଲା। ତ ଇଟା ବାବୁର ଛୋଟ୍ ବେଲର୍ ଡ୍ରେସ୍ ମାନେ, ଯେନ୍ଟା କି କାହାକେ ଦେବାର୍ ଲାୟକ୍ ଥିଲା, ନାହିଁ ସେ ପିନ୍ଧବାର୍ ଲାୟକ୍ ଥିଲା, ହେଟା ମାନକେ ମୁଇଁ ଗଡରେଜରେ ସମ୍ଭାଲିକିନା ରଖିଥିଲି। ତ ଏବେ ଦୀପାବଳିର ସାଫ ସଫେଇ କଲା ବେଲକେ ହେଟା ସବୁ ମୁଇଁ କାଢ଼ି ପକେଇଲି। ଆରୁ ଇଟା ଏନ୍ତି କପଡ଼ା ଜରି ମାନକେ ଭରି ଭରିକିନା ମୁଇଁ କୁସନ୍ କଭର୍‌ର ଭିତରେ ପ୍ୟାକ୍ କରିଦେଲି। ଇଟା ବି ଗୁଟେ ପ୍ରକାର ରିୟୁଜ୍ ଏକା ହେଇଗଲା। ଏଟା କେତେ ସୁନ୍ଦର ଦିଶଲା, ଏଟା ଭରି ଦେଲାକେ ପୁରା କୁସନ୍ ଭଳିଆ ଏକା ଦିଶୁଛେ। ଦେଖିଲେ ଜାଣି ନାଇଁ ହେବାର୍ ଯେ ଇ ଭିତରେ ମୁଇଁ ପୁରୁଣା ଡ୍ରେସ୍ ମାନକେ ଭରିଛେଁ ବୋଲିକିନା। ହେନ୍ତା ମୋର୍ ବି କିଛିଟା ପୁରୁଣା ଡ୍ରେସ୍ ମାନେ ଥିଲା, ଯେନ୍ଟା ମୁଇଁ ୟୁଜ୍ ନାଇଁ କରୁଥେଇ ନା, ସେଟା ମାନେ ବି ମୁଇଁ ସବୁ ଖାଲି କରି ପକେଇଲି ଗଡରେଜକେ, ଆରୁ ଏନ୍ତା ଜରି ମାନକେ ଭରିକିନା ମୁଇଁ କୁସନ୍ କଭର୍ ଭିତରେ ଭରିଦେଲି। ପ୍ଲାଷ୍ଟିକ୍ ଜରି ୟୁଜ୍ କଲେ ବେଲେ ସାଉଣ୍ଡ ହେସି, ହେଲେ ଏନ୍ତା କପଡ଼ାର ଜରି, ରିୟୁଜ୍ ବାଲା ଜରି ୟୁଜ୍ କଲେ ବେଲେ ବିଲକୁଲ ବି ସାଉଣ୍ଡ ନାଇଁ ହୁଏ, ତ ବଢ଼ିଆ ହିସାବରେ ରହିଯାଇସି। ମୁଇଁ ଏନ୍ତା ଆଗରୁ ବି କୁସନ୍ ମାନେ ବନେଇଛେଁ। ତ ଯେତ୍କି ବି ପୁରୁଣା ଡ୍ରେସ୍ ମାନେ ମୁଇଁ ସଫା କଲା ବେଲେ ଗଡରେଜ୍ ବାହାର କରିଥିଲି, ହେଟା ମାନେ ଭରିଦେଲି। ଏନ୍ତା ମତେ ସିଲେଇର ବି ସଉକ୍ ଅଛେ, ତ ସିଲେଇ କଲା ବେଲେ ବି ଏନ୍ତା କତରନ୍ ମାନେ ରହିଯାଇଥିସି, ସେଟା ମାନକେ ବି ମୁଇଁ ଗୁଟେ ଠାନେ ଅହଁରେଇକିନା ରଖିଥିସି। ଆର୍ ଏନ୍ତା ଭରିକିନା ଦେଖନ୍ କୁସନ୍ ବନେଇଦେଲି, ଆର୍ ବହୁତ ବଢ଼ିଆ ଦିଶୁଛେ। ମୋର୍ ଗଡରେଜ୍ ବି ସଫା ହେଇଗଲା, ଆରୁ କୁସନ୍ ମାନେ ବି ବନିଗଲା। ତ ତାପରେ ଚାଲନ୍ ଏବେ ମୁଇଁ ରନ୍ଧା ବଢ଼ା କରି ଯାଉଛେଁ। A few moments later. ତ ରନ୍ଧା ବଢ଼ା ଇନେ ମୁଇଁ ଷ୍ଟାର୍ଟ କରିଦେଲି ନା। ଆଜି ଭାବଲି ଟିକେ ଡାଲମା ବନେଇବି ବୋଲିକିନା, ତ ଡାଲମା ଲାଗି ସବୁ ଶାଗ୍ ସବଜି ଟିକେ କାଟି ବାଛିକିନା ରଖିଛେଁ। ଆର୍ ଇନେ ମୁଇଁ ବାବୁ ଲାଗି ଚକେଲ ଗୋଟେ ବନେଇ ଦେଇଥିଲି, ସେଟାକେ ଟିକେ ପିସ୍ ପିସ୍ କିନା ମୁଇଁ କାଟି ଦେସି ଯେ ସେ ଖାଇସି। ଆର୍ ଏଟା ଟିକେ ଥଣ୍ଡା ହେବା ଲାଗି ରଖିଦେଇଥିଲି। ଆର୍ ଇଆଡ଼େ ଭାତ ବି ରେଡ଼ି ହେଇଗଲା ନା, ଇନେ ମୁଇଁ ଭଜା ବସେଇଛେଁ। ଭଜା ବି ଅଲମୋଷ୍ଟ ରେଡ଼ି ହେଲା ନା, ତ ବାବୁକେ ଏବେ ଇଟା ମୁଇଁ ଦେଇଦେସି, ସେ ଖାଏବା। ତାକେ ଚକେଲ ବନେଇ ଦେଇକିନା ଏନ୍ତା ପିସ୍ ପିସ୍ କିନା କାଟିଦେଲେ ସେ ଚମଚନେ ନିଜେ ଖାଇସି। ହଁ, ତ ବାବୁ ଏନେ ବସିକିନା ଖାଉଛେ ଚକେଲ, ମୁଇଁ ତାକେ ଚକେଲ ଦେଇଦେଲି କିନା ନା। ଆର୍ ଏବେ ଇଆଡ଼େ ରନ୍ଧା ବଢ଼ା କାମ କଣ୍ଟିନ୍ୟୁ, ଭଜା ବି ହେଇଯିବା ନା। ଭାତ ବି ରେଡ଼ି ହେଇଯାଇଥିଲା ନା, ତ ମୁଇଁ ବାବୁ ଲାଗି ଟିକେ ପୁରା ଉଲଚି ଦେଲି, ପଖଲେଇ ଦେବି ବୋଲିକିନା, କାଏଁଯେ କି ସେ ପାଟିନେ ଇନଫେକ୍ସନ୍ ହେଇଯାଇଛେ, ହେଥିର୍ ଲାଗି ଭାତ ଖାଇ ନାଇଁ ପାରୁଛେ, ଚାବବାଟା ଅସୁବିଧା ହଉଛେ ତାକେ, ହେଥିର୍ ଲାଗି ତାକେ ମୁଇଁ ପଖାଲ୍ କରି ଦଉଛେଁ। ଆରୁ ରୁଟି ବି ଖାଇ ନାଇଁ ପାରୁଛେ, ତ ତାର୍ ଲାଗି ଚକେଲ କରି ଦେବାକେ ପଡୁଛେ। ଆରୁ ଭାତ ରୁଟି ମାନେ ଚାବି ଚାବିକିନା ଖାଇଲା ବେଲେ ତାକେ ଅସୁବିଧା ହଉଛେ, ହେଥିର୍ ଲାଗି ସେ ଖାଲି ପଖାଲ୍ ଆର୍ ଚକେଲ ଇଟା ମାନେ ଏକା ଖାଉଛେ। ଆର୍ ଏବେ ମୁଇଁ ଇଟା ଡାଲମା ବନଉଥିଲି ଦୁଇପହର୍ ଲାଗି। ଡାଲମାନେ ଭେଜିସ୍ ଟିକେ ପଡ଼ିଛେ, ତାକି ଭେଜିସ୍ ମାନେ ଟିକେ ସିଝିଥିବା ବେଲେ ଦୁଇପହରେ ବାବୁ ବି ଖାଇପାରବା ବୋଲିକିନା। ଆରୁ ଡାଲମା ବି ଅଲମୋଷ୍ଟ ରେଡ଼ି ହେଇଯାଇଥିଲା ନା, ଭଜା ବି ରେଡ଼ି ହେଇଯାଇଥିଲା ନା। ଡାଲମା ରେଡ଼ି ହେଲା ପରେ ମୁଇଁ ପରଜି ଦେଲି, ଆରୁ ଫିର୍ ଖାନା ପିନା ବି ସରେଇ ଦେଲୁ, କାଏଁଯେ କି ଦୀପାବଳି ଲାଗି ଫିର୍ ଘର୍ ଦୁଆର୍ ସଫା ସୁତର୍ ବି କରବାର୍ ଥିଲା। ତ ଆପଣମାନେ ଦେଖୁଥନ୍ ଭିଡ଼ିଓକେ। A few moments later. Hello guys, अभी बारिश हो रहा है, बम ले। कॉल करते, रात में का इंतजार करते। और देखो, मैं बुलेट बम फोड़ा तो क्या हाल हो गया, देखो। ତ ବର୍ଷା ହଉଛେ। ଆଜି ଦୀପାବଲି କାଣା ହେବା ଯେ କିଏ ଜାନେ। ଆମ ବାବୁ ଏତ୍କି ସାରା ବାହାନ ଘିନିଛେ, ସେ ବାହାନ ମାନେ ସବୁ ନାଇଁ ଫୁଟେଇ ପାରେନା ବୋଲିକିନା ତାର୍ ମନ ବ୍ୟାକୁଲ। ଇ ବାର ମାରୁତିଟା, ବାକି ମୁଇଁ ବୁଲେଟ ବମ୍ ଫଟଉଛେ, ସେ ବୁଲେଟ ବମ୍ ଫଟେଇ ନାଇଁ ପାରେ ବୋଲି କରି। ଆର୍ ମାରୁତିର ବୁଲେଟ ବମ୍ ମାନେ ବାବୁ ଫୁଟେଇ ଦଉଛେ ନା। ଆର୍ ଇଟା ମୁଇଁ ଗୁଟେ ୱାଟର ପ୍ରୁଫ ରଙ୍ଗୋଲି ବନଉଥିଲି ଇଟା। हेलो गाइस, ये है बुलेट बम। ये बुलेट बम अभी हम फोड़ेंगे। आओ। ବର୍ଷା ତ ଛାଡୁ। ଏବେ ତ ଫୁଟିଲି, ଡବଲ କରି ଫୁଟିଲା। ଚାଲ, ବାବୁର ବୁଲେଟ ବମ୍ ଫୁଟାବାଟା ଟିକେ ଦେଖ। ମାରୁତିର ବମ୍ ବାବୁ ଡରୁ ଫୁଟେଇ ଦଉଛେ ନା, ମାରୁତି ଫୁଟେଇ ନାଇଁ ପାରେ କି ନାଇଁ, ହେଥିଲାଗି ସାନ ଅଛେ ତା ଯେ। हम बत्ती छीन लिया हूँ, क्योंकि ये बहुत जोर से फूटता है। ଏ ବୁଆ, ଖୁବ୍ ଜୋର ସେ ଫୁଟୁଛେ କେଁ? ଦେଖ ରେ, ଏ ବୁଆ, ବାଜିଆ ରେ। ବମ୍ ଫୁଟାବାର ଚେଷ୍ଟା କଲୁଁ, ବାକି ବମ୍ ନାଇଁ ଫୁଟି ପାରଲା। ଜୋରଦାର ପାଏନ୍ ମାରୁଛେ, ହେଥିଲାଗି ଗେଟି ଗଦାନେ ଆମେ ଚେଷ୍ଟା କରିଥିଲୁ। ତ ମୁଇଁ ଏଇଟା जलाई नहीं, मैं जलाई। ତୁଇ ଭାଗି ଆ ଏନେ, ହେଟା ଜଲଲେ ଜଲୁ, ନାଇଁ ଜଲଲେ ନାଇଁ ଜଲୁ, ହେ ପାଖକେ ନାଇଁ ଯା, ପାଖକେ ଗଲେ କେତେବେଳେ ଡବାଲ କରବା। ତୁଇ ଭାଗି ଆ, ତ ଏନେ ଭାଗି ଆ। हेलो गाइस, हम रात होने पे ତ ଏଇଟା ମୁଇଁ ଭଲ୍ ଦିଶୁଛେ କି ନାଇଁ ଯେ, ଏଇଟା ମୁଇଁ ୱାଟର ପ୍ରୁଫ ବନଉଥିଲି। ମୌସମ ଯେନ୍ତା ଥିଲା, ତ ଲାଗୁ ଏକା ଥିଲା ବର୍ଷା ଫର୍ଷା ହେବା ବୋଲି, ହେଥିର୍ ଏଇଟା ପ୍ଲାଷ୍ଟିକ ଉପରେ ଏଇଟା ଡିଜାଇନ କାଟିକିନା सुनो गाइस, ଏଇଟା ତାର ଉପରେ ରଙ୍ଗୋଲି ମୁଇଁ ସ୍ପ୍ରେଡ କରିଛେଁ। ହଁ, सुनो गाइस, सुनो। दो ठो फटाका हम घर के अंदर फोड़ सकते हैं। देखोगे कौन सा कौन सा फटाका है? ଏ ବା, ଏ ବା, ଥାଉ ରେ, ବିଲକୁଲ ନାଇଁ ଫୁଟାବ। वो देखो गाइस। ओ देखो गाइस, घर द्वार के घिन घिना कचकचा कर रहा है। वो देखो। हो देखो, हो देखो गाइस। Happy Diwali. Happy Diwali. हम अभी देखा रहे हैं हमारे पास, मारुति के पास कौन से कौन से फटाके हैं। ये मिर्ची बम, ये मिर्ची फटाका है। ये वाला मैं फूटूंगा क्योंकि ये मारुति नहीं फोड़ सकता, वो छोटा है। और ये दो ठो, और ऊपर जाके फूटेगा ये दो ठो अनार। और ये पॉप, जैसे कि ये बच्चे लोग फोड़ते हैं। और ये बुलेट बम मैं अपने हाथ से फेंकता हूँ। अभी बारिश हो रहा था जो इसलिए नहीं फेंका। ଆରେ, ଏଟା କାଁଟା? ये नागिन सा। ମୂଷା ଲେଣି ରେ। मूसा नहीं। और ये, वो देखो, ये पॉप का पूरा डिब्बा है, डिब्बा। ଏଟା ମାରୁତି ଲାଗି ପପ୍ ବାହାନ ଗୋଟେ ଡବା ଅନା ହେଇଛେ। ଆର୍ ଏଟା କାଁଟା? ଆର୍ ହେଟା ବି ବମ୍ ଏନା। ଏଟା ବମ୍, ହାତେ ଜଲେସନ୍। ଏଟା ବମ୍, ଏଟା ମୂଷା ଲେଣି, ଏଟା ଛିରଛିରି, ଆର୍ ହେଟା ମିର୍ଚା ବାହାନ, ଏଟା ସବୁ ପୂଜା ଲାଗି। ଏଟା ମୁଇଁ ଦିଆ ମାନେ ରେଡି କରିଛେଁ। ତାପରେ ଏଇ ଲଗେ ଅଛେ ଫୁଲ୍। ବର୍ଷା ଟିକେ କମଲେ ବଲେ ସଜାମୁ। ଇନେ ପୂଜା ସାମାନ ଅଛେ, ଚନ୍ଦନ, ସିନ୍ଦୁର, ଜଡ଼ା ତେଲ, ଇନେ ଭୋଗ ଲାଗି ବୁନ୍ଦି, ସେଓ, ଫଲମୂଲ। ହଁ, ଇନେ ଅଛେ ଫୁଲ୍। ଇଟା ଏବେ ଫୁଲ୍ ଆରୁ ଆମ୍ ପତର୍ ଅନା ହେଇଛେ, ଇଟା ମାଲା ଗୁଥବା ଲାଗି ଆର୍ ପୂଜା କରବା ଲାଗି। ଇନେ ମୁଇଁ ଟଗର ଫୁଲ୍ ଟିକେ ସକାଲେ ତୁଲିଥିଲି, ଟଗର ଫୁଲ୍, ବେଲପତର। ହଁ, କହ। ये बड़ा बम, ये मारुति नहीं फोड़ सकता। जो ये मैं फोड़ूंगा। कौन सा कौन सा बम मैं फोड़ूंगा बोलूं? ये वाला बम, अनार, दो ठो अनार, उसके बाद मिर्ची फटाका, बुलेट बम। तो आप सुन रहे हैं डोरू का दिवाली प्लानिंग क्या क्या है। एक सेकेंड। और मैंने भी यहाँ पे थोड़ा बहुत प्लानिंग कर रखा है। इधर है मेरा रंगोली जो मैंने बनाया था। एक सेकंड, एक सेकंड। पॉलीथीन के ऊपर ये मैंने फेविकॉल से रंगोली को चिपकाया है, मतलब पूरा फेविकॉल डिज़ाइन काटा पहले, डिज़ाइन काटने के बाद मार्किंग किया और मार्किंग करने के बाद इधर मैंने रंगोली भरा है और इसको अभी मैं उल्टा की हूँ। अंदर का साइड ये है, थोड़ा डार्क है और थोड़ा डार्क है, ये पीछे वाला साइड है, तो हम पीछे वाला साइड ही लगाएंगे आज, क्योंकि आगे वाला साइड वैसे भी पानी से धुल जाएगा। देखिए, आगे वाला लेकिन बहुत डार्क है, सुंदर भी बना है। तो देखो, ऐसे करो तो। बाबू ऐसा कर रहा है, देखो। वाला अच्छा दिख रहा है। हाँ, ऐसे वाला अच्छा दिख रहा है। जो ऐसे वाला। तो पानी गिरेगा तो ये हो जाएगा ना, खराब हो जाएगा, इसलिए उल्टा कर दो उसको। उल्टा ही लगाएंगे, उल्टा करने से पाँव दिख रहा है, देखो। हाँ, इधर नहीं दिख रहा है। इधर नहीं दिख रहा है। भगवान आते हैं पाँव देखने से। देखो, इधर से पाँव दिख रहा है, तो मैंने ऐसे बनाया है बारिश के वजह से। और अभी मैं थोड़ा ये सब जो है घर वर थोड़ा सा झाड़ू पोछा लगा लेती हूँ और फिर पूजा भी करना है। इधर तो सुबह मैंने पूजा घर को गोबर से लिपाई किया था, वो भी अभी सूख गया है। हेलो गाइस, हम नहीं, हेलो दोस्तों, हमको समझ नहीं आ रहा है क्योंकि इसके अंदर चार ठो बुलेट बम था। दो तो तुमने जलाया ना अभी, एक जलाया, एक जलाया जो फटा और दूसरा वाला फुसकी बम निकला। हाँ, हाँ, तो हैरान हो गया था। तीन। और दो बचा, तो चार ठो तो रहेगा ना। मुझे कुछ वो दुकान वाला ने चूना लगा दिया लग रहा है, पूरा तो भरा होना चाहिए। नहीं, उसमें एक वो था ना, वो एक बड़ा वाला, वो बम एक ठो था और ये चार ठो था। तुम अभी हिसाब किताब लगाओ, मुझे बहुत काम है, ठीक है? तो अभी मैं ये जो फूल है, आधा मैं रख दूंगी पूजा के लिए और आधा मैं माला बनाऊंगी पत्तों के साथ। और इधर बाबू को देखो। मुझे भूख लग रहा है तो खा रहा हूँ। बाबू सलाद खा रहा है। ତ ଡେକୋରେସନ୍ କରବାର୍ ଲାଗି ଇଟା ମୁଇଁ ମାଲା ବନଉଥିଲି ଆମ୍ ପତର୍ ଆରୁ ଫୁଲ୍ ମିଶେଇକିନା। ଆରୁ ବାବୁ ମୋର୍ ପାଖେ ଥିଲା ଡୋରୁ, ଆର୍ ସେ ମକେ ଏନର୍ ତେନର୍ କଥା ମାନେ କହି ଦଉଥିଲା, ତ ତାର୍ କଥାକେ ହୁକରେଇ ହୁକରେଇକିନା ଇଟା ମୁଇଁ ମାଲା ବନଉଥିଲି। ଆର୍ ମାଲା ବନେଇ ସାରଲା ପରେ ମୁଇଁ ଇଟା ଟିକେ ଘର୍ ଦୁଆର୍ ସଫା ସୁତର୍ କରି ଦଉଥିଲି, ଆରୁ ଝାଡୁ ଲଗଉଛେଁ ଏବେ ଇଟା। ଆର୍ ଟିକେ ଟାଇମ୍ ପରେ ତ ବେଲ୍ ବୁଡ଼ି ଯିବା, ବେଲ୍ ବୁଡ଼ି ଗଲା ବେଲେ ପୂଜା ହେବା, ଆର୍ ଦିଆ ଲଗାଯିବା। ତ ବେଲ୍ ଥୋ ଥୋ ହେଥିର୍ ଲାଗି ମୁଇଁ ଟିକେ ସଫା ସୁତର୍ କରିଦେସି ବୋଲିକିନା ଝାଡୁ କରି ପକେଇଲି। ଆଉ ଝାଡୁ କଲା ବାଦ୍ ନେ ଇଟା ମୁଇଁ ପୋଛା ଲଗଉଛେଁ। ଆରୁ ପୋଛା ଲଗେଇଲା ପରେ ମୁଇଁ କିଚେନ୍‌କେ ପଲେଇ ଗଲି। ସେନେ ବି ଯାହା ଦୁଇପହରର୍ ଖାଇଲାଟା ମାନେ ଥିଲା, ରାନ୍ଧା ବାଢ଼ା କଲା ବାସନ୍ କୁସନ୍ ମନ୍ ଥିଲା, ସବୁକେ ଧୁଇ ଧୁଆ ପକଉଥିଲି, ତାକି ଆରୁ ଏଁଠା ଜୁଠା ବାସନ୍ କିଚେନ୍‌ନେ ନାଇଁ ଥିବା ନା ବୋଲିକିନା। ଦୀପାବଳି ଦିନେ ଏଁଠା ଜୁଠା ବାସନ୍ କୁସନ୍ ଥିଲେ ଭଲ୍ ବି ନାଇଁ ଲାଗେ। ତ ମୁଇଁ ଇଟା ବେଲ୍ ବୁଡ଼ବା ଆଗରୁ ଏକା ସବୁ କିଛିକେ ଧୁଆ ପୁଛା କରିକିନା ରେଡ଼ି କରିଦେଲି। ଆର୍ ତାପରେ ଇଟା ଆମେ ଟିକେ ଏଣ୍ଟ୍ରାନ୍ସକେ ଡେକୋରେସନ୍ କରୁଥିଲୁ। ତ ଆମର୍ ପୁରୁଣା ପର୍ଦା ଖରାପ ହେଇଯାଇଥିଲା ନା, ଟିକେ ସନଲାଇଟ୍ ବାଜି ବାଜିକିନା ଫେଡ଼୍ ହେଇଯାଇଥିଲା ନା, ତ ଇଟା ନୂଆ ପର୍ଦା ଗୁଟେ ଲଗାଗଲା। ଆର୍ ଇନେ ଯେନ୍ ମୁଇଁ ମାଲା ଗୁନ୍ଥିଥିଲି, ସେ ମାଲାକେ ଲଗେଇଲୁ। ଆର୍ ଇ ଲଗେ ମୁଇଁ ରେଡ଼ି ରୁଡ଼ା ହେଇକିନା ଇଟା ସନ୍ଧ୍ୟା ପୂଜା କରବାର୍ ଲାଗି ଯାଉଛେଁ। ତ ଫାଷ୍ଟ ମୁଇଁ ଆମର୍ ପୂଜା ଘର୍ ଭିତରର୍ ପୂଜା ସରେଇ ଦେଲି, ସେନେ ଦୀପ ଲଗେଇଦେଲି। ଆର୍ ତାର୍ ପରେ ଇଟା ମୁଇଁ ତୁଲସୀ ଗଛେ ଦୀପ ଲଗାବାର୍ ଲାଗି ରେଡ଼ି କରୁଛେଁ। ତ ତୁଲସୀ ଗଛ୍ ନେ ବି ନିକିନା ଦୀପ ଲଗେଇ ଦେଇ ସାରଲା ପରେ ମୁଇଁ ବାହାରକେ ଡେକୋରେସନ୍ କରବାର୍ ଲାଗି ଗଲି, ବାହାରେ ଦୀପ ସଜେଇବାର୍ ଲାଗି। ତ ଇ ଲଗେ ଦେଖନ୍, ମୁଇଁ ପରାତ୍ ନେ ଦିଆ ମାନେ ସବୁ ରେଡ଼ି କରିଦେଇଛେଁ ନା, ଆର୍ ସେଟା ନିକିନା ମୁଇଁ ବାହାରେ ସଜାଲି। ତ ଏବେ ମୁଇଁ ରଙ୍ଗୋଲିକେ ଆନଲି ଆର୍ ବାହାରେ ଲଗେଇଲି। ଦେଖନ୍ କେତେ ବଢ଼ିଆ ଦିଶୁଛେ। ତାର୍ ସାଇଡ୍ ସାଇଡ୍‌ରେ ଏନ୍ତା ଫୁଲ୍ ଟିକେ ଟିକେ ଦେଇଦେଲି, ବଢ଼ିଆ ଲାଗୁଛେ ବର୍ଷାରେ। ଆକ୍ଚୁଆଲି ବର୍ଷା ଲାଗି କାହାର ଘରେ ବି ଦୀପ ନାଇଁ ଲଗେଇ ପାରବାର୍ ବାହାରେ। ମୁଇଁ ଦୀପ ନାଇଁ ଲଗେଇ ହେଲେ ବି ଟିକେ ସଜେଇବାର୍ ଲାଗି ଚେଷ୍ଟା କରୁଛେଁ। प्रसाद है, हम इसको बांटेंगे। इस खुशी में हम अनार जलाएंगे, वो भी फूटेगा, जानते हो? चलो। A few moments later. Happy Diwali. Happy Diwali. ବାବୁ କେନେ ଗଲା? ଏ ତ ଥିଲା ଉପରେ, ହେ, ଆଇସି। ତ ଏନ୍ତା ଚାଲିଛେ ଆମର୍ ଦିୱାଲୀ ବର୍ଷାନେ। ବାହାରେ ବାବୁମାନେ ବାହାନ ଫଟଉଛନ୍। ମାରୁତିକେ ପାଇଲ କେଁ? ନାଇଁ ପାଇ। ଘରକେ ଏନ୍ତା ସଜା ହେଇଛେ ଘରକେ। ବର୍ଷା ଲାଗି ଟିକେ କମ୍ ଦୀପ ମାନେ ଏକା ଜଲୁଛେ, ଟିକେ ଟିକେ ସବକର୍ ଘରେ ଜଲେଇଛନ୍। ବାଟେ ଚାଲିଛେ ବାବୁ ମାନକର୍ ବାହାନ ଫୁଟା। ତ ଇ ବର୍ଷର ଦୀପାବଲି ତ ପୁରା ମେମୋରେବଲ୍ ରହେବା। ବର୍ଷାନେ ଭିଜି ଭିଜି କିନା ଦୀପ ଜଲେଇବା ଲାଗି ପଡ଼ଲା। ଆରୁ ପ୍ରାୟ କାହାର ଘରେ ବି ଝୋଟି ନାଇଁ ପଡ଼ବାର୍ ଇ ବର୍ଷ ଗୋଟେ, କାଏଁ ଯେ କି ବର୍ଷାନେ ଝୋଟି ପକେଇଲେ ବି ଧୁଇ ଏକା ହେଇଯିବା ବୋଲିକିନା। ଆର୍ ହେଲେ ବି ଏବେ ଟିକେ ପାଗ୍ ଠିକ୍ କଲା ଯେ ସମସ୍ତେ ଦିଆ ଜଲେଇଲେ ଘରେ ଘରେ, ଆରୁ ଛୁଆମାନେ ବି ବାହାନ୍ ଫୁଟଉଛନ୍, ବଡ଼୍ ଲୋକମାନେ ବି ବାହାନ୍ ଫୁଟଉଛନ୍। ତ ଏନ୍ତା ଏକା ସବୁ କିଛି କୁଶଲ ମଙ୍ଗଲେ ବର୍ଷ ବିତୁ, ପ୍ରଭୁଙ୍କର ଦୟାନୁ, ଭଗବାନଙ୍କର ଦୟାନୁ ସବୁବେଲେ ସମସ୍ତେ ମାନେ ଖୁସିନେ ରହନ୍। ଆରୁ ସମସ୍ତଙ୍କେ ହ୍ୟାପି ଦିୱାଲୀ। ଆର୍ ମୁଇଁ କାଣା କହେବି, ଏନ୍ତା ଥିଲା ମୋର୍ ଦିୱାଲୀ, ରେଣ୍ଡମ୍ ଦିୱାଲୀ। ଆରୁ ବାବୁ ବି ବହୁତ ଏନ୍ଜୟ କରୁଛେ ଏବେ। ତାର୍ ଇନଫେକ୍ସନ୍ ତ ଅଛେ ତା। ଆରୁ ମୁଇଁ ତାର୍ ଫଟୋ ଭିଡ଼ିଓ ସେୟାର କରିଦେବି। ବେଶୀ କ୍ରିଟିକାଲ୍ ସିଚୁଏସନ୍ ହେଇଯାଇଥିଲା ତାର୍ଟା। ତାର୍ ହାତ୍ ନେ, ବୋଇଲେ ହାତ୍ର ପାପୁଲି ନେ ଆର୍ ବ୍ୟାକ୍ ସାଇଡ଼୍ ନେ, ପାଦ୍ର ବି ତଲି ପାଦେ ଆର୍ ପାଦ୍ ଉପରେ ଆର୍ ପାଟି ଭିତରେ ପୁରା ସବୁ ବାଟେ ପାଣି ଫୁଟକା ହେଲା ପରା କିନା ସଡନଲି ଗୁଟେ ଦିନ ଭିତରେ ଜର୍ ହେଇକିନା ବାହାରି ଗଲା। ବହୁତ ସାରା ଡକ୍ଟରକେ ଦେଖେଇଲାକେ ଡକ୍ଟର କହିଲେ କି ଇଟା ହ୍ୟାଣ୍ଡ, ଫୁଟ୍ ଆଣ୍ଡ ମାଉଥ୍ ବୋଲିକିନା ଗୁଟେ ଇନଫେକ୍ସନ୍ ସେଟା ହେଇଛେ ବୋଲିକିନା, ଯେନ୍ଟା କି ସ୍ପ୍ରେଡ୍ ବି ହଉଛେ ଛୁଆମାନଙ୍କର ଭିତରେ। ତ ସେଟା ହେଇଥିଲା। ସେ ଖାଇ ନାଇଁ 2-3 ଦିନ ତକ୍, ଖାଇବାଟା ଦୂର କଥା, ସେ କଥା ହିଁ ନାଇଁ ହେଇପାରୁଥାଇ। ଆର୍ ଏବେ ଭଲ୍ ଅଛେ ସେ, ଖୁବ୍ ଏନ୍ଜୟ କରୁଛେ ବାହାରେ ପୁରା ପପ୍ ପପ୍ ବାହାନ୍ ଫୁଟେଇ ଫୁଟେଇ। ଆର୍ ଛୁଆ ଲୋକ୍ ଖୁସି ଥିଲେ ଟିକେ ଖୁସି ଲାଗ୍ସି ନା ଇ ଲୋକକେ ବି। ତ ଏନ୍ତା ଏ ଆମର୍ ଦୀପାବଲି। ଆର୍ କାଏଁ ବୋଲବି ତା, ହ୍ୟାପି ଦିୱାଲୀ ସବୁ ଲୋକକେ, ସମସ୍ତେ ଭଲସେ ଥାଉନ୍ ମା ମାଣିକେଶ୍ୱରୀଙ୍କର ଦୟାନୁ।